ହ୍ୟାଲୋ ଏଭ୍ରିୱାନ୍, ଜୁହାର। ୱେଲକମ୍ ରାଜକୁମାର ମେହେର ବ୍ଲଗ୍ ନିକେ। ଗଲା ଭିଡିଓରେ ମୋର୍ ବହେନର ବିହାଘରରେ ଡେ 1ରେ କାଣା କାଣା ହେଇଥିଲା ଭୁରକୁଟି ସାଙ୍ଗେ ନାଚ୍ ଗାନା ମେହେନ୍ଦି ରସମରେ ତ ଦେଖି ତ ଥିଲ। ଚାଲ ଆଜି ଦେଖମା ଡେ 2ରେ କାଣା କାଣା ହେଇଥିଲା ଭୁରକୁଟି ସାଙ୍ଗେ ଫିର୍ ସେ ନାଚ୍ ଗାନା ଯେ। ତ ଆଜି ଥିଲା ମୋର୍ ବହେନର ହଲ୍ଦି ରସମ୍, ଆଉ ହଲ୍ଦି ରସମରେ ମୁଇଁ ଥିମି ଆଉ ଫେର୍ ଭୁରକୁଟି ସାଙ୍ଗେ ନାଚ୍ ଗାନା ବାଜନା ନି ହେବା, ଏନ୍ତା ତ ହେଇ ନି ପାରେ। ତ ଚାଲ ଭିଡିଓରେ ଆଗକେ ଦେଖ କେନ୍ତା ଭୁରକୁଟି ଆଉ କେନ୍ତା ଡାନ୍ସ ହେଲା ଯେ। ପୁରା ବିହାଘରେ ମୋର୍ ଗାନା ତ ଫେମସ୍ ଥିଲା ଆଉ ମହୁଆ ପାନି ଗାନା ପୁରା ହିଟ୍ ଥିଲା। ତ ଚାଲ ଦେଖମା ମହୁଆ ପାନି ଗାନା ପାରେ। ମହୁଆ ପାନି ଗାନା, ତାର୍ ସାଙ୍ଗେ ଆମର୍ ସମ୍ବଲପୁରିଆ ବାଜନା କେନ୍ତା ଲାଗଲା, ସିଓର କମେଣ୍ଟରେ ଜଣାବ। ମହୁଆ ପାନି ଗାନା ଏତେ ହିଟ୍ ଥିଲା ଯେ ମୋର୍ ଭାଇ ବିବେକ ମୋର୍ ଗର୍ଲଫ୍ରେଣ୍ଡକେ ଘାଏ ନଚା କହେଲା ହେ ଗାନାରେ। ବେଲେ ଚାଲ ଭିଡିଓରେ ଦେଖମା ମୋର୍ ଭାଇର ବିବେକର ଗର୍ଲଫ୍ରେଣ୍ଡକେ ଆଉ ତାର୍ ନାଚ୍କେ, ଆଉ ମୋର୍ ଭାଇର ଗର୍ଲଫ୍ରେଣ୍ଡ କେନ୍ତା ଲାଗଲା ଆଉ ତାର୍ ଡାନ୍ସ ଯେ କମେଣ୍ଟରେ ଜଣାବ ତମେ ମାନେ। ଇଟା ସେ ମୋର୍ ଭାଇ ବିବେକ ଆଏ, ତାର୍ ଗର୍ଲଫ୍ରେଣ୍ଡକେ ମତେ ଦେଇ ଦେଇଛେ ଯା ନାଚବୁ ବୋଲି, ଆଉ ଇନେ ବସିକିନା ପୋଲୋ ପୋଲୋ ଝାଡୁଛେ ବେଟା, ଫସି ଯିବାର ଆଏ ରେ। ଇମାନେ ସବୁ ଇସ୍କନ ଧର୍ମ ପ୍ରଚାର କରି ଆଇଥିଲେ, ଆଉ ଆମର୍ ଭୁଜି ଭାତ ଖାଇ ଦଉଛନ୍ ଫୁକଟିଆ ଆଉ ପଲଉଛନ୍। ଆଉ କହେଲେ ଗୁଟେକେ ଥମ୍ ଦେଖେଇ ଦେଲା, ଆଉ ଗୁଟେକେ କହେଲୁ ବେଲେ ଚିକେନ ଭାତ ନି ଖାଇବାର ମୁଇଁ କହୁଛେ। ମତେ କେହି ଡାକବାର ବି ନି ଦେଖ ତ, ସବ୍ ମଜେ ମସ୍ତି ଥି ଆରାମ ସେ ଖାଉଛନ୍ ବସିକିନା। ଇ ତ ପୁରା ଚଣ୍ଡାଲ ଆଏ, ଆରାମ ସେ ଖାଉଛେ ଦେଖ, ଡାକତା ହେଲେ କମ ସେ କମ। ଆଉ ଇ ବେଟେ ଯେତେ ଲାଇନ ଥି ଡାକିଛନ୍ ସବୁ ସେଲଫିସ୍ ଗୁଡ଼ାକ, ମତେ କେହି ଖାଇବାର୍ ଲାଗି ନି ଡାକି। ଭାଇ, ଲାଷ୍ଟକେ ମୋର୍ ଭାଇ ହନି ବି ମତେ ଠଗିଦେଲା। ଦେଖ କେନ୍ତା ଖାଉଛେ ଭରଦରିଆ, ଆଉ ମତେ କେହି ହେଲେ ଡାକତେ ଯାଏ ହେଲେ। ମୁଇଁ ନ ବେଡ଼ା ହେଦି ନାଚୁଛେଁ, ଆଉ ସବ୍ ଇନେ ଖାଉଛନ୍ ବଢ଼ିଆ ଆରାମ ସେ। ମତେ ହେଲେ ଡାକିଥିତା କିଏ ହେଲେ, କେହି ବି ନି ଭାବଲେ ଗାଏ ଇଏ ଭୁକେ ଥିବା ଏତେ ନାଚୁଛେ। ଆଉ ଇଏ ତ ଦେଖ ମୋର୍ ବହେନ୍, କେଭେ ତ ଏତ୍କି ଭାତ ଖାଇବାର ମୁଇଁ ନି ଦେଖି, ଫାର୍ଷ୍ଟ ଟାଇମ୍ ଖାଉଛେ ଲେଖା ଲାଗୁଛେ। ଇନେ ବି ଇ ତ୍ରିମୂର୍ତ୍ତି ବଢ଼ିଆ ଉଡ଼ଉଛନ୍ ଦେଖ ଖାନା ପିନା ପୁରା। ଆଉ ଇ ଗୁଟେ କହୁଛେ ମୋର୍ ଭିଡିଓ ନି କର, ଯେନ୍ତା କି ତମେ ମାନେ ତାର୍ ଖାନା ସବୁ ଖାଇଦବ ଲେଖେ। ତାପରେ ଆମେ ବାହାରି ଗଲୁ ମାଏଟକୁଡ଼ି, ଆଉ ମାଏଟକୁଡ଼ି ଯେନ୍ ବତରିଆ ଗ୍ୟାଙ୍ଗଟେ ଯାଉଥିଲୁ, ଯେନ୍ ପ୍ରକାର ଧୁଇଲ୍ ଛୁଟେଇଛୁଁ ଗାଁ ଖୁଲି ଆଉ ଦୁଲକେଇଛୁଁ, ଭିଡିଓରେ ଦେଖ ଆଗକେ। କେନ୍ ଲେଭେଲର ଜୋସ୍ ଆମର ଦେଖୁଛ ତ ଭୁଲିଏକର, ପୁରା ୟାଦଗାର ରହିଯିବା ବିହାଘର, ବୁଝଲ? ନାଚତେଲ୍ ନାଚତେଲ୍ ପଲେଇ ଆସ୍ଲୁ ମାଏଟ୍କୁଡ଼ା ଜାଗା ନିକେ। ଆଉ ଇନେ ପ୍ରୋଗ୍ରାମ ଦେଖଲା ଲେଖେ ଆମର ଦର୍ଶକ ବନ୍ଧୁମାନେ ପ୍ରୋଗ୍ରାମ ଦେଖୁଛନ୍, ଆଉ ଗୁଟେ ଅଣ୍ଟାକେ ହଲେଇ ଦଉଛେ। ଆଗରୁ କାଣା କରୁଥିଲା କିଏ ଜାନି। ଗାଁ ଖୁଲି ଇ ତାକର୍ ଡାଲଖାଇ ନାଚ୍ କେନେ ରଖିଥିଲେ କେ ଜାନି, ପକେଇଦେଲେ ପାରେ। ବାପରେ, ଇ ତାକର୍ ନାଚ୍! ନାଚି ନାଚି ମୁଇଁ ବି ଥକିଗଲି, କିନ୍ତୁ ଇମାନେ ନାଇଁ ଥକଲେ। ଏଖେନ୍ ବି ଇମାନେ ନାଚୁଛନ୍ ନ ଗାଁ ଖୁଲି। କଡ଼ା କଥା ଏ। ଫାଇନାଲି ମାଏଟ୍ କୁଡ଼ିକିନା ଘରକେ ପହଞ୍ଚି ଗଲୁ, ଆଉ ଏଖେନ୍ ଷ୍ଟାର୍ଟ ହେବା ଗନସା ମଙ୍ଗଲା, ତାର୍ ସାଙ୍ଗେ ହଲ୍ଦି ମଖା, ଆଉ ତାର୍ ସାଙ୍ଗେ ନାଚ୍ ବାଜନା। ତ ଭିଡିଓକେ ଆଗକେ ଦେଖୁନ୍। ମୋର୍ ନୁ ଓପନିଂ କରିଦେଲା ମୋର୍ ନାନୀ ହଲ୍ଦି ଲଗାବାର୍, ତାପରେ ଲଗେଇଦେଲା ମୋର୍ ନାନୀ ସବକେ ବୁଲି ବୁଲି ପାରେ ପାରେ, ଆଉ ତାପରେ ଆସଲେ ମୋର୍ ଭାଞ୍ଜି, ମତେ ଲଗେଇଦେଲେ ହଲ୍ଦି ଆଉ କହେଲେ, "ବିହା ହ ଜଲ୍ଦି, ବୁଡ଼ି ଯିବାରେ।" ଇଟା ସେ ମୋର୍ ଉତ୍ପତିଆ, ଖେଚଡ଼ିଆ, ମାକଡ଼ ଭଞ୍ଜା। ଗଲା ଥର ଦେଖିଥିଲ ଭିଡିଓରେ ବଜାବାଲାକେ କେନ୍ତା ଚମକଉଥିଲେ। ଇଟା ସେ ଭଞ୍ଜା, ଖେଚଡ଼ିଆ ଭଞ୍ଜା, ତାକର୍ନୁ ଟିକେ ଦୂରେ ଥିବ ସମସ୍ତେ। ଇଟା ହଉଛେ ଶାଲୀ ଭେନେଇର ପିଆ, ଗନସା ମଙ୍ଗଲା ବେଲେ ବି ନଚେଇ ଦଉଛନ୍ ପାରେ ପାରେ। ତାପରେ ଗନସବାର ଷ୍ଟାର୍ଟ ହେଇଗଲା। ଦେଖ, ଇଟା କହେସନ୍ ଗନସା ମଙ୍ଗଲା। ଦେଖଲ ତ ଆମର୍ ଭୁରକୁଟି, ସମ୍ବଲପୁରୀ ବଜାତି ଯଦି ଆମେ ହିନ୍ଦୀ ଗାନା ଗାଏମୁ, ଏନ୍ତା ତ ବଜାବାଲା ବେଡ଼ବେଡ଼ାବା ଗା। ଏନ୍ତା ମୋର୍ ମା ମାନଙ୍କର୍ ନାଚ୍ ଗାନା ଚାଲିଥିଲା, ଆଉ ମୁଇଁ ଯାଇଥିଲି ଥକି, ତ ଟିକେ ଭିଡିଓ ସୁଟ୍ କରୁଥିଲି, ତ ମୋର୍ ଭାଇ ମାନଙ୍କର୍ ଫରମାଇଶ ଆସଲା, ଫିର୍ ସେ ଗାନା ଟିକେ ହେଉ। ତ ଚାଲ ଭିଡିଓରେ ଆଗକେ ଦେଖମା ଫିର୍ ସେ ମୋର୍ ଗାନା। ସବକେ ତ ନଚାଲୁଁ ଆଉ ନାଚଲୁଁ ବି। ଆଉ ଯାହାର୍ ଲାଗି ଇ ବିହାଘର୍ ହଉଛେ, ମୋର୍ ବହେନ୍କେ ଟିକେ ନି ନଚାଲେ ହେବା? ତ ମୋର୍ ଭାଇମାନେ ଗଲେ ତାକେ ଆନବାର୍ ଲାଗି, ନଚାବାର୍ ଲାଗି। ତାପରେ ଦେଖୁନ୍ ଆଗକେ କାଣା ହେଲା ଯେ। ତମେମାନେ ଭାବୁଥିବ, ଇ ମହୁଆ ପାନି ଗାନା ଇ କେତେ ଥର ଗାଉଛେ, ଲେକିନ୍ କାଏଁ କରବ, ପୁରା ବିହାଘରରେ ଇ ମହୁଆ ପାନି ଗାନା ହିଁ ହିଟ୍ ଚାଲିଥିଲା ପରେ। ନାଚି ନାଚି ମୋର୍ ହାଲତ ଖରାପ। ଫେର୍ ବିହାଘର୍ ଥି କାଣା କାଣା ଭୁରକୁଟି ହେଲା, ମସ୍ତି ହେଲା ଯେ ନେକ୍ସଟ ମିନି ବ୍ଲଗ୍ରେ ସବୁ ଦେଖମା। Bye bye, take care, love you guys.